ଛେକି ନେଲା ତ ଇଟା। ସେ ଟିଙ୍ଗା ଲୋକ ଏତ୍କି ବେଲ୍ ଯାଏ ନାଇଁ ଦିଶବାର୍ ଯେ, ଷ୍ଟୁଡେଣ୍ଟ ମାନେ ବି କାହିଁ ଗଲେ ଯେ କିଏ ଜାନିଛି। ଇମାନଙ୍କୁ ତ ମୁଇଁ ଜୁଗେଇଥିମି ଇନ। ଛି, ଛି, ଭଗବାନ। କେ କେ ଦେଖି ଜଣା ପଠେଇ ଦିଅ ତାକେ। ଏ ବାବା। କାଁ ବଲମି ହେତାକେ ଯେ ନାଇଁ କହନ। ଏନ୍ତା ରିସ୍ ବି ଲାଗଲାନ ମତେ ଯେ। ଆର୍ କାହିଁ ଗଲେ ଯେ କିଏ ଜାନିଛି, ଗୁଟେ ଅଧେ ହେଲା ଏକା। ଆଇଲି ମ୍ୟାଡମ। ଆଇଲୁ? ଆଜ୍ଞା। ବହୁତ ବଡ଼ କାମଟେ କଲୁ। ଶୁନ ତ। କାଁ ବୋଇଲ ମ୍ୟାଡମ? ଏତ୍କି ଜଲଦି କେନ୍ତା ଆସଲୁ? ହାଁ? ଏତ୍କି ଜଲଦି କେନ୍ତା ଆସଲୁ? ଏତ୍କି ଜଲଦି ବେଲେ କାଣା, ପିଲା ଲୋକ ମ୍ୟାଡମ, ଟିକେ ଝୁରି ଝୁରା ମାରି ଯାଇଥିଲୁ। ଝୁରି ମାରି ଯାଇଥିଲୁ? ୟେସ୍। ହଁ, ଝୁରି ମାର, ଛେଲ୍ ବି ଚରାବୁ ଯା, ପାଠ ସାଠ ନାଇଁ ପଢ଼ାଉ। ମୁଇଁ ଝୁରି ମାରେ କି ଛେଲ୍ ଚରେ, ତୁମର ବୁଆର କାଁ ଗଲା? ତୁମେ କାଣା ଆମର ଘରେ ଚଲଉଛ ଭାଇ? ହେନ୍ତା କିଏ କହେସି ବୋ ନିଜର ଟିଚରକେ? ମୁଇଁ କହେସି। ଛି, ଛି, ଛି। ହଁ, ଆଇଲୁ ତ ଆଇଲୁ, ଲେଟ୍‌ରେ ଆଇଲୁ, ଶୁନ ତ। ହଁ। ପ୍ରାର୍ଥନା ଗା। ପ୍ରାର୍ଥନା ଗାଇମି? ହଁ। ଭାଇମାନେ, ଇହାଛିନି କେନ୍ ଗାନା ଚାଲିଛେ କି? ହାୟ ତୋର ମୁଲକି ହସି ମାରିଦେଲା। ହେଟା ନାଇଁ ଚାଲି। ର, ପ୍ରାର୍ଥନା ତ ଗାଇମି ମ୍ୟାଡମ। ହଁ ତ, ଏଟା କେନ୍ତା ସେ ଗାଇମି କହୁଛୁ? ହାତ ଯୁଡ଼ ସବେ। ହାୟ ତୋର ମୁଲକି ହସି ମାରିଦେଲା, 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 ମାରିଦେଲା ରେ। ତତେ କିଏ ନାଇଁ ମାରବାର ଲୋକ ବି ମାରବା, ବୁଝଲୁ ତ? ମ୍ୟାଡମ, ଯେନ୍ ଯେନ୍ଟା ଶିଖିଥିମି ଗାନା, ହେଟା ଗାଇମି। ପ୍ରାର୍ଥନା ହେଟା ନୁହେଁ ସେ। ବେଲେ କାଣା ସିନେ? ଆଏ ଦୟାମୟ ବିଶ୍ୱ ବିହାରୀ, ତମକୁ କିଏ କଲା ଏତେ ସୁନ୍ଦରୀ? ଛି, ଛି। ନା, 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 ବେଲେ ଭୁଲ ଗାଇଲି। ଆହେ ଦୟାମୟ ବିଶ୍ୱ ବିହାରୀ, ମ୍ୟାଡମ ତୁମେ ଦିଶୁଛ ପୁରା ଗନ୍ଧିରୀ। ଇଟା ଠିକ୍ ଥିଲା କି ନି? ଏ, ର, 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 ହଁ, ହଁ, କାଣା କହୁଛ ରେ? ମୁଇଁ ଗନ୍ଧରି ଲେଖେନ୍ ଦିଶୁଛେଁ? ଦେଖ, ଇଆଡ଼େ ନାଇଁ ବୋଲୁଛନ୍, ତୁମେ ହଁ ବୋଇଲେ ହେଇଯିବା କେଁ? ଆମର୍ କ୍ଲାସ୍ ଥି ଯେ ଯେ ଅଛ, ଯଦି ମିଲି ମ୍ୟାଡମ ଯଦି ଗନ୍ଧରି ଲେଖେନ୍ ଦିଶୁଛନ୍ ନେକେ ହାତ ଟେକ। ଆର୍ ମୁଇଁ ସୁନ୍ଦରୀ ଲେଖେନ୍ ଦିଶୁଛେଁ, କିଏ କିଏ ହାତ ଟେକ ତ? କିଏ ହଁ ବୋଲୁଛ ଯେ? ଦେଖ, ଇଆଡ଼େ ଦେଖ। ଇଆଡ଼େ ଦେଖ। ବାଡ଼ି ଗୁଟେ ଖାଲି ନାଇଁ ଆନଲି। ଶୁନ ତ। ମ୍ୟାଡମ। ପ୍ରେଜେଣ୍ଟ ପକାମା? ହାଁ? ପ୍ରେଜେଣ୍ଟ ପକାମା? ପ୍ରେଜେଣ୍ଟ? ହଁ। ପକ ମ୍ୟାଡମ। ଠିକ୍ ଅଛେ। ଆଉ ବାକି ମାନେ କାଇଁ ଗଲେ ତୋର କୁଲାଙ୍ଗାର ସାଙ୍ଗ ମାନେ? ଏ ମାନେ ଉଦିଲିଆ, ଉଦିଲିଆ ପଲେଇଛନ୍ ସଭେ। ତୋତେ କହି କରି ଗଲେ କାଁ କି ସାଙ୍ଗ ଦେଇଥିଲୁ? ନା, ମୋରଟା ହାଜରା ପକେଇ ଦେବୁ ବୋଇଲେ ତ, ବେଲେ ହେଥିର୍ ଲାଗି ମୁଇଁ ଏକଲା ଆଇଛେଁ। ବେଲେ ହାଜରା ପକେଇ ଆଇଛୁ ତୁଇ? ହଁ। ପଲା ଇଠାନୁ। କାଇଁ ପଲାମି? ମୋର୍ ଅଣ୍ଡା ଗୁଟକ ତୁମେ ଏକଲା ଖାଇଦେବ କେଁ? ହାଁ? ଇଟା ପୁରା ନାଇଁ କେଁ? ଭୁକେନ୍ ମାଷ୍ଟ୍ରେନ୍ଟେ ପୁରା। ହଁ, ଦେସୁ ମତେ ଖାଇବାର୍ ଲାଗି, ନାଇଁ କାଏଁ? ଆର୍ ଆମର୍ ଘରକେ କେନ୍ତା ତୁମେ ମାଗି ଆସ? ହେ ଭଗବାନ, ଛାଡ଼, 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 ତୋର୍ ନୁ ମୁହଁ ଲାଗବାଟା ବେକାର ହେ। ବେଲେ ନା ଲାଗ, ଘରକେ ପଲ। ତୋର୍ ବହି ବସ୍ତାନି କାଇଁ ଗଲା? ବହି ବସ୍ତାନି ଆକ୍ଚୁଆଲି ମ୍ୟାଡମ ନାଇଁ କେଁ, ଆଉଥିଲି ବେଲେ ନାଇଁ କେଁ, ବାଟେ ବହୁତ ଓଜନ କଲା ବେଲେ ନାଇଁ କେଁ, ସେ ମୋର୍ ବାପା ଯାଉଥିଲେ ବେଲେ ତାକର୍ ହାତେ ବଟେଇ ଦେଇଛେଁ ବହି ବସ୍ତାନି। ବେଲେ କାଁ ସେନେ ପଢ଼ବୁ? କିଛି ନା, ତୁମେ ଯେନ୍ ଜାଣା କହବ। ହଁ, ଠିକ୍ ଅଛେ, ଛାଡ଼। ତୁମେ ଯେନ୍ତା ଦିଶୁଛ ମ୍ୟାଡମ କି ନି, ତମର ମୁହଁ ଦେଖି ଦେଖି ନାଇଁ କେଁ, ଆମେ ମେଟ୍ରିକ ଫେଲ୍ ହେଇଯିମି ପୁରା। ମେଟ୍ରିକ ଫେଲ୍ ହେଇଯିବୁ? ପୁରା 100। ମେଟ୍ରିକ ଫେଲ୍ ହେଇଯିବୁ, ଝୁରି ମାରି ଯାଉଛୁ ନା? ଶୁନ ତ, ହାଜରା ପକାମା? ପକ। ଠିକ୍ ଅଛେ। ଚିଣ୍ଟୁ। ବିହାଘର ଯାଇଛେ। ତୋତେ ପଚରାଲି? ସେ ନା ଆସି ତ ନା ଆସି? ହଁ। ମଣ୍ଟୁ। ଏ ଗଙ୍ଗା ଭୋଜି ଖାଇ ଯାଇଛେ। ଦିବ୍ୟା। ହାଁ? ଦିବ୍ୟା। ଦିବ୍ୟା? ହଁ। ତାର ନାନୀର ସେ ବିହାଘର ଅଛେ ଯେ ନା କେ ମେହେନ୍ଦି ପକଉଛେ। ଟିଙ୍କୁ। ହାଁ? ଟିଙ୍କୁ। ଆସିଛେ। ଟିଙ୍ଗାଲୁ। ମରିଗଲା। ମରିଗଲା? ବେଲେ ତୁମର ସାମନା ଥି ଅଛେ ଟିଙ୍କୁ ପରି। ନାଇଁ, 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 ନାଇଁ। ଆଜି ଠାନୁ ଟିଙ୍କୁ ହିଁ କହେବ, ଟିଙ୍ଗାଲୁ କେହି ନାଇଁ ଲଗାବ। ହେଲା? ହଁ ବୋଲା? ହେଲା। ବେଲେ ଟିଙ୍କୁ ଜିଇଛେ ଆର୍ ଟିଙ୍ଗାଲୁ ମରିଗଲା ତ? ଆର୍ ମିଲି କାହିଁ ଯାଇଛେ? ଛେଲ୍ ଚରେଇ। ଟିଚର ହେତ୍କି ବି ତ ବୁଦ୍ଧି ସୁଦ୍ଧି ନାଇଁ ନ କେଁ? ହାଁ? ହେଁ? କାଁ ହେ? କାଁ ହେ? ବେଶୀ ଗୁଟେ। ଚାଲ, କ୍ୱେଶ୍ଚନ ପଚରାମା। ପଚର, ମା ପରି ବେଡ଼ି ମାଷ୍ଟ୍ରେନ୍ଟେ ଇଟା। ତାର ବୁଆ ଦିନେ କେବେ ପାଠ ନା ପଢିକିନି ମତେ କ୍ୱେଶ୍ଚନ ପଚରେଇଛି। କିଏ କହେଲା ମୁଇଁ ପାଠ ନାଇଁ ପଢି? ବିନ୍ ପାଠ ପଢି କରି ନାଇଁ? ହେଁ? ଟିଚର ହେଇଛେ ପରେ। ଏଟା ତୁମର ବୁଆ କିନି, ହେ ଲାଖେ 2 ଲାଖ ଦେଇକରି ଜାଲ ସାର୍ଟିଫିକେଟ ଟେ ବନେଇ ଦେଇଥିବା, ଆର୍ ଚାକରିଟେ ଦେଇ ଦେଇଛେ। ହଁ, ଠିକ୍ ଜାନିଛୁ ତୁଇ। ନାହେଲେ ମୁଇଁ କ୍ୱେଶ୍ଚନ ଟେ ପଚରାମି, ମ୍ୟାଡମ ନେ କାନ୍ଦି କାନ୍ଦି ପଲେଇ ଯିବା। ପଚରା ତ ଶୁନସି। ହେତା ନା କାନା କହ। କହ, ଦେଖମା, ଯଦି ଦମ୍ ଅଛେ ବେଲେ କହ। କାଣା ଦମ୍? ଟିକେ। ହେଟା ନା, ଅନାମ, ଅନାମ। ଭଲେ ଭଲେ କହ। ଅନାମ ନୁହେଁ ସେ। କାଣା କହ? କାଣା? ଚାଙ୍ଗରି, ଟୁଙ୍ଗରୁ ଭଲ ବେଲା ମ। ବେଲେ ତୁମେ ତାର ବର୍ଷା। I love you. ହେ, ବୋ ଫାଲତୁ କଥା ନାଇଁ କହ। ହଁ। କ୍ୱେଶ୍ଚନ ପଚରା, ଜଲଦି ଜଲଦି କହ। ପଚର। କାଇଁ କ୍ୱେଶ୍ଚନ ବି ପଚରାମି କହୁଥିଲୁ, ଏଟା ପଚରା ପହେଲା। ମୁଇଁ ନା, ମୁଇଁ ପଛେ ପଚରାମି, ପହେଲା ତୁମେ ପଚର। ଫଟାଫଟ ଜବାବ ଦେବୁ। ପୁରା, ପୁରା। ଭାରତର ପ୍ରଧାନମନ୍ତ୍ରୀ କିଏ? ଫଟାଫଟ। ଭାରତର ପ୍ରଧାନମନ୍ତ୍ରୀ ଫଟାଫଟ ହେ। ହୋ, ଇହା ଜିନି କହେଲା କି ନି, ଯାହା ପଚରାମି ଫଟାଫଟ କହବୁ ବଏଲା। ଆର୍ ଫଟାଫଟ ନା ବୋଲେ। ସମ୍ମାନ ଦେ, ମୁଇଁ ତ ଟିଚର ହେ, ବୁଝଲୁ ତ? ଆର୍ ତୁମେ ବି ସମ୍ମାନ ଦିଅ, ମୁଇଁ ତୁମର ସେ ଷ୍ଟୁଡେଣ୍ଟ ହେ। କେନ୍ ଷ୍ଟୁଡେଣ୍ଟ? ତୁମର କାଣା କି ଯେ ଆଜ୍ଞାଧୀନ ଛାତ୍ରୀ, ଛାତ୍ର। ଛାତ୍ରୀ କି ଛାତ୍ର? ଛାତ୍ର। ଶୁନ ତ। କହ ତ। ଆମର ଜାତୀୟ ଖାଦ୍ୟ କାଣା? ବାସି ଭାତ। ସାଙ୍ଗରେ ନୁନ ମିରିଚା, ସାଙ୍ଗରେ ଉଇଲ୍ ଖଡ଼େ। ବାସି ଭାତ ହେ। ଆର୍ ହେଣ୍ଡୁଆ, ସୁଖା ଝୁରି ଇତ୍ୟାଦି ଇତ୍ୟାଦି। ମୁଇଁ ନିଜେ ନାଇଁ ଜାନି, ତାକେ ପଚରଉଛେଁ। ହଁ, ଛାଡ଼। ହଁ। ଆମର ଜାତୀୟ ପଶୁ କିଏ? କୁକୁର। ଆମର ଜାତୀୟ ପଶୁ ହଉଛେ କୁକୁର। ଆମର ଜାତୀୟ ପଶୁ କୁକୁର? ଆମର ଜାତୀୟ ପଶୁ କୁକୁର? ହେ। ଆଏ କି ନି? ନୁହେଁ। କାଣା ସିନେ? ହାଁ? ପିଲାମାନେ ସବୁ ମୁରୁଖଟା ରେ, ହାଡ଼େ ଦେଖ। ହଁ, ତୁମେ ଶିଖେଇଛ ଆମେ ମୁରୁଖଟା। ଏଇଟା ଆମେ ଯେତେବେଲେ ବିନକାନୁ ସିଲାଟି ଆଡ଼େ ଢୁକଲୁ, ବାଟେ ଗୁଟେ ଲୋକ ନା ଦେଖି, ଖାଲି କୁକୁର ଛଡ଼ା। ଖାଲି କୁକୁର ଦେଖିଛୁ ବୋଇଲେ ନା କେଁ? ଦେଖ, କହିଲି ପରେ ଇ ତରା ତରା କେତେ କୁକୁର ବୁଲୁଥିବେ ନା କେଁ? ସେଥି ମଧ୍ୟରୁ ମୁଁ ଗୁଟିଏ ମଣିଷ। ନାଇଁ, ନାଇଁ, କୁକୁର କୁକୁରକେ ହିଁ ଦେଖସି। ବୁଝିଲ? ବେଲେ ତୁମେ କୁକୁର ହିଁ ଆଅ। ଆର୍ ବିଲେଇ ବିଲେଇକେ ଦେଖସି, କୁକୁରାନ କୁକୁରାନକେ ଦେଖସି। କିଏ କହୁଛି କି କୁକୁର ଦେଖିଲି ବୋଲି? ମୁଇଁ କହିଲି ଭାଇ ବିଲେଇ ଦେଖିଲି ବୋଲି କରି କହିଲି? ଖାଲି ନା କାଁ, ଚେହେରାଟା ଖାଲି ଦେଖୁଛ ନା କାଁ, ଗୁରା ଚକ୍ ଚକ୍, ଲେକିନ ପୁରା ଇ ମ୍ୟାଡମ ପୁରା ବିଲେଇଟା। ସୁନ୍ଦରୀ ଆଏ ମୁଇଁ, ବୁଝିଲ ତ? କାଣା କଥା କହି ଯାଇଛ? ହେଟା ତ ଜାଣିଛୁ ତୁମେ ଗନ୍ଧ୍ରୀ ହୋ ବୋଲି, ଆଉ କାଣା କହିମୁ? ହଁ, ଫାଲତୁ କଥା ନାଇଁ କହ। ଆମର ଜାତୀୟ ପକ୍ଷୀ କାଣା? ହେଁ? ଜାତୀୟ ପକ୍ଷୀ। ବଏଲର କୁକୁରା। ଇ ଖାଲି ଇନ୍ତା ଉଲ୍ଟା ଜବାବ ଦଉଥିବୁ ବେଲେ କି ନି? ଇ ବୁଆ, ଯେନ୍ଟା ଦେଖମି କାନ ସେଟା କହେମି ମ୍ୟାଡମ, ବଏଲର କୁକୁରା, ହଁ, ଠିକ୍ ଅଛେ, ତୁମର କହେବାର ଅନୁସାରେ ନେକା ଦେଶୀ କୁକୁରା। ହଁ, ଠିକ୍ ହେଇଛେ। ତୋତେ କିଏ ଶିଖେଇଛେ ଏଇଟା? ମୋର୍ ବୁଆ। ତୋର ବୁଆକେ କି ନି କୋଟି କୋଟି ଜୁହାର, ବୁଝଲୁ? ମୋର୍ ଆଡୁ ଆଶୀର୍ବାଦ ହେ ତୁମକୁ। ତୋର ଆୟୁଷ କମବା, ବୁଝଲୁ ତ? ମତେ ଯେନ୍ ଆଶୀର୍ବାଦ ଦଉଛୁ। ଯେ ମ୍ୟାଡମ, ତୁମେ ଯାଣା ପଚରାବାର ଅଛେ ନା, ମତେ ଟିକେ ପଚର, ମୋର୍ ପାଖେ ଟାଇମ୍ ନାଇନ ଟିକେ। କାଁ ହେଲା ଯେ? ହେଁ? କାଁ ହେଲା ଯେ? ଫେରି ଗଲେ ଯେ ଘରକେ। କାଁ ହେଲା ଯେ? ବଲଦ ଚରେ ନାଇଁ ଯାଏ କାଁ? ଖାଲି ପଢୁଥିମି ମୁଇଁ। ହଁ, ଭଲ୍ ହେ। ଆମର ଜାତୀୟ କାଣା ଗା ଖାଦ୍ୟ ତ ପଚରାଲି, ହଁ। ପକ୍ଷୀ ବି ପଚରାଲି, ପଶୁ ବି ପଚରାଲି। ଆଉ କାଣା ପଚରାମି ଗା? କାଣା ପଚରାମି? ଭୁଲି ଗଲି। ସେ ଯେନ୍ ପଚରାସ ମ୍ୟାଡମ, ଯେନ୍ ସେ ଗଣିତ, ବିଜ୍ଞାନର। ସେ କାଁ କାଣା ଖାଇଲେ ଯେନ୍ କାଁ କାଣା ହେସି ଯେନ୍। ଓ, ବଢ଼ିଆ ସେ ରଖିଛୁ, ମୋର ଫେଭରେଟ ଷ୍ଟୁଡେଣ୍ଟ ହେଇଗଲୁ ମତି। ନା, ହଁ। ଖାଦ୍ୟ ଖାଇଲେ ଆମର ଶରୀରଥି କାଣା ହେସି କହ? ହେଁ? ଖାଦ୍ୟ ଖାଇଲେ ଆମ ଶରୀରରେ କଣ ତିଆରି ହୁଏ? ଟିକେ ଯିମା। ହେଟା ନାଇଁ ସୁପାରେ। ହ୍ୟାଲୋ। ତ କିଛି କହ। ଖାଦ୍ୟ ଖାଇଲେ, ଟିକେ ବଜାବ। ଖାଦ୍ୟ ଖାଇଲେ, ଖାଦ୍ୟ ଖାଇଲେ, ଖାଦ୍ୟ ଖାଇଲେ ଆମ ଶରୀରରେ, ଆମ ଶରୀରରେ କୋହ ତିଆରି ହୁଏ। ଏ ମ୍ୟାଡମ, କୋହ ତିଆରି ହୁଏ। ଏ ଭଗବାନ, ଛି, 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 ମୁଇଁ ପଲାଉଛେଁ, ମୁଇଁ ନାଇଁ ତତେ କହୁଛେଁ। ର, ର, ର। ତୁମେ କେନ୍ତା ପଲାବ? ଇହାଛିନି ମୁଇଁ ପଚରାମି। ତୁମେ ମ୍ୟାଡମ ଯଦି କି ନି, ମୁଇଁ କହିଥିଲି କି ନି କ୍ୱେଶ୍ଚନ ପଚରାମି ବୋଲି। ତୁଇ ପଚରାମି, ଆନ୍ସର ଦେମି। ହେଁ? ତୁଇ ପଚରାବୁ। ମୁଇଁ ପଚରାମି, ମେଟ୍ରିକ ଏକ୍ଜାମ ପାଖ ପାଖ କେ ଆଇଲାନ ମ୍ୟାଡମ, ଯଦି ମୁଇଁ ନା ପଚରାମି, ଫେଲ ନା ହେଇଯାଏ। ଫେଲ ତ ହେବୁ, ଏଟା ଜାନଲା କଥା ହେ। ମୋର କେତେଟା ଡାଉଟ ଅଛେ, ସେଟା ମୁଇଁ ପଚରାମି, ତୁମେ କ୍ଲିୟର କରବ। ଓକେ, ଓକେ, ପଚରା। ହେଲା, ପଚରାମା ତ? ହଁ। ମ୍ୟାଡମ, ଘର କାଏଁଥି ବନାସନ୍? ଘର? ହଁ। ସିମେଣ୍ଟ। ଆଉ? ଆଉ ବାଏଲ। ଆଉ? ଇଟା। ୟେସ୍, ଇଟା। ହଁ। ଜୋର ସେ କହ, ଇଟା ବୋଲ। ରହ, ତମକୁ ନା କହବାର। ତୁମେ କହ, ଇଟା ବୋଲ। କାଁ ହେଲା ଯେ? କହ ନ। ଇଟା। ପାନିଆ ଗୁହୁ କେନ୍ତା ମିଠା। ଛି, ମୁଇଁ ପଲାଉଛେଁ। ର, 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 ର। ଦେଖଲ। ହେଥିର୍ ଲାଗି ତମକେ ନା କହ ବୋଲୁଥିଲି। ଫାଲତୁ କ୍ୱେଶ୍ଚନ ନାଇଁ କର। ଇ ମାନେ ଆମିଲା ଲେକିନ୍ ହାଫରିମୁ ବୋଲୁଥିଲି। କାହାକେ? ହେରା ଯେନ୍, କାଣା ଯେନ୍ କହିଲି ଯେନ୍। ଛି, ଛି, ଛି। ଯେ ଶୁନ, ଆଉ ଗୁଟେ କ୍ୱେଶ୍ଚନ। କାଣା? ହାତୀ ଦେଖିଛ? ହଁ। ଯେନ୍ ବଢ଼େଟେ? ହଁ। ହାତୀ ଗୋ ଯାଉଛେ ପାନି ପାନି ବୋଲ। ନାଇଁ। କହନ। ଫେର୍ କାଣା କହେବୁ? ତୁମେ ଯଦି ନା କେଁ ପ୍ରକୃତରେ ମାଷ୍ଟ୍ରିଆ ନ ବେଲେ କହେବ, ନାହେଲେ ନି କେଁ ନିକଲ। ତୁଇ ମାନେ ନିକଲାବୁ? ହଁ। କିଏ ହବେ ତୁଇ? ମୁଇଁ ମୋର୍ ବୁଆର ପୁଅ ଏ। ନାଇଁ, ଆନ୍ସର ଦିଅ, ମୁଇଁ ଯାଉଛେଁ। ର, ର, ର। ଆନ୍ସର ଦେବ ନା ନାଇଁ, ଗେଜଡ଼ି ମାଷ୍ଟ୍ରିଆଟେ ବୋଲମା କି ନି? ମୁଇଁ ନୁହେଁ ଗେଜଡ଼ି, ହେଲା, ପଚରା। ହାତୀ ଯାଉଛେ ପାନି ପାନି ବୋଲ। ହାତୀ ଯାଉଛେ ପାନି ପାନି। ମ୍ୟାଡମ। ହଁ। ଖାଇବ ଗୁହୁ ଛାନି ଛାନି। ହେଟା ଖାଲି, ଆର୍ କିଛି ନାଇଁ ଜାନି। ଆଉ ଗୁଟେ ଜାନିଛେଁ। କାଣା? ଇଟା କାଣା? ହେଟା? ହଁ। ଜିଭ୍ ଏ। ଆଉ ଥରେ କହ ତ। ଜିଭ୍। ପାନିଆ ଗୁହୁ ଜିଭ୍। ମାତ୍ର ଇଟା ଖାଲି ମୋର୍ ଡାଉଟ ଥିଲା ମ୍ୟାଡମ, ତିନିଟା କ୍ୱେଶ୍ଚନ। ତୁଇ ଗୁହୁ ଖିଆ ବୁଝଲୁ ତ, ଗୁହୁ ଖାଇଛୁ, ହେତି ଲାଗି ଗୁହୁ। ତୁମେ ଗୁହୁ ଖାଇ ମ୍ୟାଡମ ଟେ। ଛି, ଛି, ଛି। ଆରେ ତୁମର ବାପା ଆଇଲେ ନ। ହଁ। ଇଟା ସ୍କୁଲ ହେ କି କାଣା ଯାତ୍ରା ପାର୍ଟି ଚାଲିଛେ କି କାଣା ଚାଲିଛେ ଏଟା? ଇଟା ଆମର ସିଲାଟିର ନାଇଁ କେଁ ରଙ୍ଗମଞ୍ଚ ଏ। ଇଟା ପୁରା କାଣା ସ୍କୁଲ ଉପରେ ଚାଲିଛେ ଏଟା ନେ? ହଁ। ଇଠି ଷ୍ଟୁଡେଣ୍ଟ କିଏ ଆରୁ ଟିଚର କିଏ? ମୁଇଁ ଟିଚର, ଷ୍ଟୁଡେଣ୍ଟ। ନାଇଁ, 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 ମୁଇଁ ଟିଚର ହେ। ଟିଚର ଲେଖେ ନାଇଁ ଦିଶବାର କାଁ ମୁଇଁ? ଆର୍ ତୁମେ ଦି ଜଣ ତ ଦୁଇ ଜଣ ବ୍ଲାକ୍ ବ୍ଲାକ୍ ହେଇକରି ଅଛ। ହେଟା ମ୍ୟାଚିଂ କରିଛେ ରେ ମୋର୍ ସାଙ୍ଗେ। ମାନେ ଡ୍ରେସ୍ କୋଡ୍ ବାଗିର୍ ହେଇଛେ, ତ ଜଣା ନାଇଁ ପଡ଼ବାର କିଏ ଟିଚର ଆର୍ କିଏ ଷ୍ଟୁଡେଣ୍ଟ ହେ। ଯେ ଜହ ଏତକା ଶିଖିଛେ ସେ ଟିଚର ଆର୍ ଯେ ଗେଜି ବେଡ଼ିଟା ନାଇଁ ସେ ମାନେ ଷ୍ଟୁଡେଣ୍ଟ ଆଉ କାଣା? ହେଟା ଦେଖିଲେ ମରିଗଲା ନା ତ। ମୁଇଁ ଶୁନୁଛେଁ, ମୁଇଁ ଶୁନୁଛେଁ, ତୁମେ ଦୁଇ ଜଣଙ୍କର ସ୍ୱାଙ୍ଗ ଯେନ୍ ଚାଲିଛେ ନାଇଁ, ମୁଇଁ ସବୁ ଶୁନି ସାରିନ। ଯେ ଶୁନ ତ ବାବା, ତୁମେ ବବା। ଇବା ବବା ଲେଖେନ୍ ଦିଶୁଛ କାଣା, ତମକୁ ଅଜା କହେମି ବେଲ୍? ମୁଇଁ ସ୍କୁଲର ଇନ୍ସପେକ୍ଟର ହେ। ହଁ? ହଁ। ବେଲେ ଥାନାଥି ରହବ ଯ? CRC, CRC, ଥାନା ବାବୁ ନୁହେଁ, CRC। CRC ବେଲେ କିଏ? ଆରେ ସ୍କୁଲ ମାନକୁ ଆମେ ଚେକିଂ ଆସୁ। ବେଲେ କର ଚେକିଂ। ଓ, ତୁମେ ତାହେଲେ ଷ୍ଟୁଡେଣ୍ଟ? ମୁଇଁ ଷ୍ଟୁଡେଣ୍ଟ। ତୁମର ମ୍ୟାଡମ କେ ପଚରା, ମୁଇଁ ଜାନି, ସେ ଜାନିଥିବେ ଠିକ୍ ସେ। ଇଟା ତୁମର କେନ୍ ବାପା? ବାପା ନାଇଁ ସେ। ହେଁ? କାଣା କହିଲେ ଶୁନି ନାଇଁ ପାରିଲ କାଏଁ? କାଣା କହିଲେ? କହିଦିଅ ଥରେ। ମୁଇଁ ସ୍କୁଲ କେ ଇନ୍ସପେକ୍ସନ ଆସିଛେଁ। ମୁଇଁ ତୁମର ମାନଙ୍କର କାଣା କାଣା ପଢ଼ାଲେ ମ୍ୟାଡମ ଯେ ତମକୁ ପରୀକ୍ଷା କରମି। ଆମର ମ୍ୟାଡମ କିଛି ନା ପଢ଼ାନ୍, ଖାଲି ଖାଇବାର କେ ଦେଇ ଦେସନ୍ ଆର୍ ପଲ ବୋଲସନ୍। ନାଇଁ, ନାଇଁ ଆଜ୍ଞା, ପଢ଼ବାର୍ ନାଇଁ, ମତେ ଦୋଷ ନାଇଁ, ମରି ଯାଇ ତ। ମୁଇଁ ପଚରାଉଛେଁ, ଯଦି ତୁମେ ଠିକ୍ ଠିକ୍ ଆନ୍ସର ଦେଇଦେଲ, ଆଜ୍ଞା। ତ ମ୍ୟାଡମଙ୍କର ପ୍ରମୋସନ ହେବା। ହଁ। ଆଉ ଯଦି ତୁମେ ଠିକ୍ ସେ ଆନ୍ସର ନାଇଁ ଦେଲ, ବୋଇଲେ ମ୍ୟାଡମ ସସ୍ପେଣ୍ଡ ଆର୍ ତୁମେ ବି ସ୍କୁଲ ନୁ ଆଉଟ ହେବ। ତୋର ଗୋଡ଼ ହାତ ଧରୁଛେଁ ହୋ, ଯେନ୍ଟା ପଚରାଲେ ହେଲା। ଶୁନ ତ, ମତେ 1000 ଟଙ୍କା ଦିଅ ଆର୍ କିଛି ନା କହେମି, ଚୁପଚାପ କହେମି ପଲାମି। 1000 ନାଇଁ ତ 1000 ମଗେଇ ଦେମି ଇ ମାନକୁ, ଇ କମିଟି ବାଲିକୁ ହେଲା। ଠିକ୍ ଅଛେ। ଏ ବାବୁ, ଏ ବାବୁ, ଶୁନ। ଆଜ୍ଞା। ଖେତ୍କେ ଯାଇଛ ତୁମେ, ଦେଖିଛ? ସବୁଦିନ ଯାଏସୁଁ ଆଜ୍ଞା, ଚାଷୀ ଘରର ଛୁଆ, କାଣା କାଣା, କେନ୍କେ ଯିମି? ହଁ, କାଦୋ ଥିସି, କାଦୋ। ହଁ। କାଦୋ ଭିତରେ ଲମ୍ ଲମ୍ ଟା କାଣା ଥିସନ୍ କି? କେଚୁଆ। ହଁ, ହେ କେଚୁଆ କେ କାଁ ବୋଲସନ୍ କି? ଜିଆ, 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 ହଁ। ହେ ଜିଆ କେନ୍ କାମରେ ଲାଗ୍ସି? ହେ ଜିଆ ସେ ଝୁରି ମାରି ଗଲା ବେଲେ ନାଇଁ କେଁ ସେ ଗରିଲେ ସେ କଣ୍ଟା ଥି ଏଥି ମାନେ ସେଟା କରାହେସି, ଆର୍ ଝୁରି ମାନକୁ ଖୁଆହେସି, ଆର୍ ନାଇଁ କେଁ ସେ ମାଛ ଘିଚା ହେସି। ମାରିଦେଲୁ ତୁଇ। ଇଟା ଜିଆର ତାମାନେ ତୁମେ ଆତ୍ମକାହାଣୀ କହିଦେଲ ବୋଲ, ନାଇଁ କେଁ? ଆଜ୍ଞା। ଇଟା ଜିଆ। ନାଇଁ ସାର୍, ମୋର୍ କିଛି ଦୋଷ ନାଇଁ, ସେ ତ ଗାଈ ଚରେଇ ଯାଉଛେ, ନାଇଁ ପଢ଼ବାର୍, ମୁଇଁ କାଁ କରମି? ଇ ଗୁଟେ ନ ଷ୍ଟୁଡେଣ୍ଟ ଆଇଛେ ଆଜକା? ହଁ। ଆଜ୍ଞା, ଗୁଟେ କଥା କହେମି କେଁ? ଲୋକ୍ ତାମିଲନାଡୁ ପଳେଇ ଯାଉଛନ୍ ଯେ ନାଇଁ ହେଲା ନ, ମୁଇଁ ତ ସାମାନ୍ୟ ଗାଈ ଚରେଇ ଯାଉଛେଁ। ଆଚ୍ଛା, ଆଜି କାଁ ବାର କି? ହେଁ? ଆଜି କାଁ ବାର? ଆଜି ଅଣ୍ଡା ବାର। ଆଜି ହଉଛେ ଅଣ୍ଡା ବାର ଆଜ୍ଞା। ଓ, ହେଥିର୍ ଲାଗି ତୋର ଉପସ୍ଥିତ ହେଇଛେ ନାଇଁ କେଁ? ଆଜ୍ଞା, କାଲି। ହଁ, ଛୁରୀ ଟପକେଇ ଜାନିଛୁ ଆର୍ ଅଣ୍ଡା ଖାଇ ଜାନିଛୁ ବୋଲିକରି ତୁଇ ଆଜକା ସ୍କୁଲ କେ ଆଇଛୁ, ନାଇଁ ହେଲେ ଆଜ ନାଇଁ ଆଇଥି ତୁଇ ବି। ମୋର୍ ବୁଆର୍ ଦିନ ସ୍କୁଲ କେବେ ନା ଦେଖି ଆଜ୍ଞା, ଖାଲି ଖାଇବାର୍ ଲାଗି ନାଇଁ କେଁ ସରକାର ଦେଇ ଦଉଛେ, ଆରାମ ସେ ଖ, ପିଅ, ମୋବାଇଲ ଧର, କେଚଲି ହ। ଆଉ ଗୁଟେ କ୍ୱେଶ୍ଚନ। ଫ୍ରି ଫାୟାର ଆଉ ପବଜି ଖେଲ। ହଁ। କିଏ କିଏ ଖେଲସ ଟିକେ ହାତ ଟେକ ତ। ଆରେ ତୋର ସାଙ୍ଗ ମାନେ ଯା, ସାଙ୍ଗ ହେବୁ, ମିତ ମଖର ବସବୁ। ଦେଖ, ଇହାଦେ କାଲି ଷ୍ଟେଜ ଥୁ ଉତରିସି, ଯଦି ଦୌଡ଼ି ନା ପଲାନୁ ବେଲେ। ହଁ, ହଁ, ହେଟା ଜାନଲୁ ନ। ଆଉ ଗୁଟେ କ୍ୱେଶ୍ଚନ ପଚରାଉଛେଁ। ଇ କ୍ୱେଶ୍ଚନ ର ଯଦି ଉତ୍ତର ଦେଇଦେଲ ଠିକ୍ ସେ, ହଁ, ତାହେଲେ ସ୍କୁଲରେ ରହବ, ନାହେଲେ ଦୁହି ଜଣ ଟିଚର ଆମର ଷ୍ଟୁଡେଣ୍ଟ ଦୁହି ଜଣକୁ ଡିସମିସ। ଠିକ୍ ଅଛେ। ହେଲା? ହଁ। ବିଜ୍ଞାନର ଗୁଟେ କ୍ୱେଶ୍ଚନ ପଚରାମା। ବିଜ୍ଞାନ। ଚନ୍ଦ୍ର ଆଉ ସୂର୍ଯ୍ୟ ଜାନିଛ? ଚନ୍ଦ୍ର, ହଁ, ଚନ୍ଦ୍ର ଆର୍ ସୂର୍ଯ୍ୟ। ହଁ, ହଁ। ହଁ। ଏ ତାଙ୍କର ବିଷୟରେ କାଣା ଜାନିଛ କହ। ଚନ୍ଦ୍ର ଆର୍ ସୂର୍ଯ୍ୟ ମାନେ ଦୁହି ବାପ। ହେଁ? ଚନ୍ଦ୍ର ଆର୍ ସୂର୍ଯ୍ୟ ଦୁହି ବାପ, ଆମର ଯେ ଇ ଯେନ୍ ଉପର ପରା ନାଇଁ କେଁ? ହଁ। ହେନ ଦୁହି ବାପ ଚନ୍ଦ୍ର ଆର୍ ସୂର୍ଯ୍ୟ। ହେଲା। ଇଟା ପାଠ ପଢୁଛ। ହବ, ଆମର ଭାରତ ଏକରେ କାହିଁ ଚନ୍ଦ୍ରକେ ଯାଇ ସାରିଲାନ, ଚନ୍ଦ୍ରଯାନ ଥି, ଆର୍ ତୁମେ ସେ ଉପର ପଟେ ଚନ୍ଦ୍ର ଆର୍ ସୂର୍ଯ୍ୟ ଠାନେ ଲଟକିଛ, ଇଟା ନାଇଁ, ଇଟା ପାଠ ପଢା ହଉଛେ। ତୋର 2000 ଲସ୍ କରିଦେଲୁ। ଯେ ଶୁନ ତ ଆଜ୍ଞା। ହଁ। ତୁମେ କେନୁ ଆସିକରି ମହା ପଚରୁଛ ହୋ? ଖାଲି ମୁଇଁ ଗୁଟେ କ୍ୱେଶ୍ଚନ ପଚରାମି। ହଁ, ପଚରା। କହି ପାରବ ତ? ହଁ, ନିଶ୍ଚୟ କହେମି। ମୋର୍ ଜନ୍ମଦିନ ହଉଛେ ଜୁଲାଇ 11। ହଁ, ଜୁଲାଇ 11। ଜୁଲାଇ 11 ମୋରଟା। ତୋତେ କିଏ ପଚରାଲା? ରହ ନ ମ୍ୟାଡମ ରେ, ରହ ନ ରେ ବେଡ଼ି ମାଷ୍ଟରେ। ଏ ବାବୁ। ମୋର୍ କହେଲା ବେଲେ ଏଇ ଯେନ୍ କା କହୁଥିସ ନେ କା, ମତେ ମହା ରାଗ ଲାଗ୍ସି। ଏ ବାବୁ, ରହ, ରହ, ରହ। ବାବା ନାଇଁ କହେ। ହଁ। ତମର ଟିଚର ଏ ପରେ ସେ। ଇନ୍ତା ନା, ଇନ୍ତା ଝକମକ ହେଇକରି ପଢେଇ ଆସନି। କହ, କହ, କହ। ତୁମର କାଁ ହେଲା, ଜନ୍ମ ତାରିଖ ହେଲା? ମୋର୍ 11। 11। ତୁମେ ଖାଲି ନେକା 11 ବୋଲ। ମୁଇଁ କହେମି? ତୁମେ ଖାଲି 11 ବୋଲି ଦିଅ। ହଁ, 11। 11 ବୋଇଲ? ହଁ, 11। ସଭେ ଶୁନିଛ? ହଁ। ଖାଇବ, ଇ ମୋର୍ ଦଦାର ଖେକାର। ଠିକ୍ ଅଛେ। ସରିଗଲା, ସରିଗଲା ପାଠ। ଏ ବାବୁ। ଆଜ୍ଞା। ତମେ ଏଠାନୁ ଦୁହି ଜଣ ଭଲ୍ ପାଠ ସାଠ ପଢାପଢି ହଉଛ, ଚାଲ, ତମର ନାଁ ଥି ଗୁଟେ ଲେଟର ବନା ହେବା, ଆର୍ ଏଠାନୁ ତୁମର ଦୁହି ଛୁଟି, ତୁମର ଅଣ୍ଡା ଖାଇବାର ବନ୍ଦ, ଆର୍ ଝୁରି ଟପକାବାର ବନ୍ଦ, ଆର୍ ଏଠାନୁ ତୁମର ଦରମା ବି ବନ୍ଦ, ବୁଝିଲ? ଚାଲ, ପଲାମା ପୁରୀ। ଚାଲ, ତୋର ମଜା ବାହାର କରୁଛେଁ। ଇ ପୁରୀ ମଜା ବାହାରବା, ଚାଲ। ଦେଖବୁ।